ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଜି ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କେ ମୁଇଁ ୱେଲକମ୍ କରୁଛେଁ। ଆରୁ ସକାଲୁ କିନି no cream, no powder, no lipstick, no ଟିକା। ଇଟା କାଲିର ସିନ୍ଦୁର ଅଛେ ଆରୁ ଇଂଲିଶ ପେପର ଅଛେ, ତ ସେଥିର୍ ଲାଗି କିନି ମୁଇଁ ମୁଡ୍ ଖରାପ। କେନ୍ତା ବୁହାନ୍ଟେ ପାଇଛେଁ ମୁଇଁ। ସେ ଚୁଆଁତି ପେନ୍ ଗୁଟେ ଚୁଆଁ ଅଛେ, ଟାଙ୍କିର୍ ପେନ୍ ବି ନାଇଁ, ସେ ଚୁଆଁର୍ ପେନ୍ ଆଏଜ୍ ଅଁଟଲେ କାଲକେ ପଚରିବା ମତେ ମଗେ ପେନ୍ ଦେସି, ଆର୍ ସେଥିର୍ ଆର୍ ମଗେ ଦେମି, ଦୁଇ ମଗ୍, ଦୁଇ ମଗ୍ ଲେଖା। ଆର୍ ଯଦି ଅଧିକା ଖର୍ଚ୍ଚା କରବୁ ବୋଲେ ତୁଇ ଘିଚି କରି ମୁଧୁଇବୁ। କେବେ କେବେ ତ ମୁଇଁ ଆଏସି, ହେଁ, ସବୁଦିନ ଥୋଡ଼ି ଆଏସି। ହେଁ, ଦେଖ, ଏନ୍ତା ବୁହାନ୍ ଗୁଟେ ଥିବାର୍ ଥିଲେ କାଁ କରବ? ଦେଖ, ଖର୍ଚ୍ଚା କରବାକେ ମତେ ବନା ନାଇଁ ଲାଗେ। ଦେଖ, ମୁଇଁ ଗୁଟେ ମଗ୍ ତେ ମୁଇଁ ମୁହଁ ଧୁଏନି, ଆର୍ ଗୁଟେ ମଗ୍ ତେ ହାତ୍ ଧୁଏ, ଗୋଡ଼ ଧୁଏନି, ସବୁ। ହେଟା କିନି ଘିଚି ନାଇଁ ପାରବାର୍ କଧର କହେସନ୍। ଗୁଟେ ଟାଙ୍କି ବି ପାଏନ୍ ଥିବା କିନି, ମୁଇଁ ହେନ୍ତା ଏକା ଧୁଇସି। ମତେ ବନା ନାଇଁ ଲାଗେ ପାଏନ୍ ଖର୍ଚ୍ଚା କଲେ। ବା, ତୁଇ ତ ପାଏନ୍ ବି ନାଇଁ ପିଉଥିବୁ ନା ହେନ୍ତା ହେଲେ। ମୁଇଁ ନାଇଁ ପିଏ, ଖାଇଲା ବେଲେ ଥୋଡ଼ି। ଦେଖୁଛ? ପିଉସି। ଆର୍ ଥିର୍ କେ କାଏଁ ଯେ ଫିକ୍ସ ହୁଏ, ଥିର୍ କେ ପିଇ ପକା ଦେ କିନି। ହେତେ ବି ତ ପାଏନ୍ ଖର୍ଚ୍ଚା ହେଇଥିସି। ଆର୍ ବାସି ଥିର୍ ହେଲା ବେଲେ। ତ ଫିର୍ ଗୁଟେ ନ୍ୟୁ ଭ୍ଲଗ୍ ଭିଡ଼ିଓ ଆପଣମାନଙ୍କ ସଙ୍ଗେ ମୁଇଁ ସେୟାର କରମି। ଆର୍ ଆଜ୍ କିନି ଆମର୍ ଖେତ୍ ଦେଖେଇଦେମି ଆପଣମାନଙ୍କୁ। ଆମ୍ ବଉଲ ଏଥର କିନି ଏତେ ବତରେ ଆଇଛେ ଯେ କିନି କାଣା କହେବ? ସବୁ ଗଛ କିନି ପୁରା ମାନେ ଧାର୍ ଧାର୍ ଧାର୍। ଫଟେ ଅଲଗେ ବି ଦେଇଛେ ହୋ, ଦୁଇ ମଗରୁ ଫଟେ ଅଗଲେ ବି ଦେଇଛେ। ମୁଇଁ ମୁହଁ ଟିକେ ଧୋଇ ପକାସି। ଆରୁ କାଣା ହେଲେ ଭିଡ଼ିଓ ବନାବ। ଆରୁ କହୁଛନ୍ ଯେ କିନି ଝିଲି ଦିଦି, ଆର୍ ତମେ ବିହା ଭିଡ଼ିଓ ଜଲ୍ଦି ଜଲ୍ଦି ସେୟାର କର। ତ କାଣା କି ସେୟାର କରମି ଜଲ୍ଦି ଜଲ୍ଦି? ମତେ ଏକ୍ଜାମ୍ ଚାଲିଛେ ଜାନିଛ, ଏବେ କିନି ମୁଇଁ ଭିଡ଼ିଓ ହିଁ ନାଇଁ ବନାହେ। ହେଁ? ଆର୍ ସତେ ତ ଯିମି, ଆର୍ ମିଛେ ଯିମି କେଁ? ଏକ୍ଜାମ୍ ଟାଇମ୍ ଲାଗି କିନି ମୁଇଁ କାଣା କରମି କହ? ଦେଖି ପକା, ଆଇନାତେ ଦେଖି ପକା। ଦେଖ, ଯେନ୍ ଡାନ୍ସ ମାରୁଛେ ଯେ ଖୋ। ମୁଇଁ ଅନ୍ କ୍ୟାମେରା କିନି ମୋର୍ ଅଣ୍ଟା ବି ନାଇଁ ହଲେ, ବ୍ୟାକ୍ କ୍ୟାମେରା ହଲସି ଅଛେ। ଦିନଟେ କିନି ବଜା ବାଜୁଥିଲା, ଆରୁ କିନି ବଜା ବାଜୁଥିଲା ଯେ ମତେ ସବେ ଠେଲି ଦେଲେ ନାଚ ନାଚ ବୋଲିକରି ବିହା ଘରତି, ହଁ। ଲେକିନ୍ ସେ ବିହା ଘରତି ନାଚବ କାଣା କି ଜାନିଛ? ମତେ ଅଣ୍ଟା ବି ନାଇଁ ହଲି। ଆର୍ ଯେନ୍ ଦିନ କିନି ଡିଜେ ବାଜୁଥିଲା, ନ ଦିନ ବିହା ଦିନ ଯେ କିନି ମତେ ମାନେ ନାଚବା କେନ୍ତା ମନ୍ ଲାଗେ ଯେ ନାଇଁ କହନା, ସେତେ ଖାଲି ପିଲାମାନେ ନାଚୁଥିଲେ। ତ ଚାଲନ୍ ଫିର୍ ମୁହଁ ଧୁଇସି ଆର୍ କଥା ହଉଛେ ମୁଇଁ। ଚୁଆଁ ଶାଲ୍ନିକେ ଟିକେ ଗଲେ ଯାଇକରି ଭଲ୍ ଲାଗ୍ସି। ଆର୍ ଇନକେ ଆସ୍ବ ବେଲେ ତ ପୁରା ଇ ସାଇଡ୍ କେ ମୋର୍ ବବା ଘର୍ ଘର୍, ସେ ସାଇଡ୍ କେ ଆମର୍ ଘର୍, ମଝିନା ମଝିଆ ବାପା ଘର୍ ଘର୍। ତ ପୁରା ଏନ୍ତା ଲାଗି ଯାଏସି କିନି କେନ୍ ଜେହେଲ୍ ଭିତରେ ଅଛେଁ ବାଗି ଲାଗ୍ସି ଜାନିଛ କିନି। ତ ହେଥିର୍ ଲାଗି କିନି ଭାବ୍ଲି ଖେତ୍ ଆଡ଼େ ଟିକେ ବୁଲି ଗଲେ କିନି ଭଲ୍ ଲାଗ୍ବା। ଇ ଆମ୍ବ ବୁରେ କିନି ଆମର୍ ବାଟର୍, ମାନେ ଆମର୍ ଯେନ୍ ଘଣ୍ଟିଆ ପଡ଼ାର ବୋଲେ ତ ଇଟା ଆମର୍, ମୋର୍ ବାପା ଯେନ୍ ମୋର୍ ଅଜା ବଡ଼ୁ ଯେନ୍ ମାନେ ଜଗେଇଥିଲେ ନିକେ ହେଇ ଘଣ୍ଟିଆ ପଡ଼ାର। ଆରୁ ଇଆଡ଼େ କିନି ଆମର୍ ଖେତ୍ ଅଛେ, ମାନେ ମୋର୍ ବାପା ଘର୍ ଖେତ୍ ଅଛେ ଆରୁ ମୋର୍ ମଝିଆ ବାପା ଘର୍ ଖେତ୍ ଅଛେ। ତ ହେଥିର୍ ଲାଗି ଆମେ ବୁଲି ଆଇଛୁଁ। ଆରୁ ତ ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ କିନି ମାନେ ସବୁ କିଛି ଅଲଗା ଥିଲା, ଏବେ ପୁରା ଅଲଗା। ତ ହସି ହସି କିଏ କୁରବୁରସି ରେ ବୋଲଛେ ସିଆଡ଼େ ଝୁନୁ, ତ ମୁଇଁ ହେଟା ହସି ହସି ତୋତେ ଗୁଏଲ୍ ଦଉଛେ ଜାନିଛୁ ବୋଲଛେ। ତାପରେ ତ ଇନ କିନି ଆମେ ଚାଲି ଚାଲି ଅନସି ମୁଇଁ ଆରୁ ଆମ ସାନଲିମା ଆରୁ ଝୁନୁ କରି ଆସିଥିଲୁ, ଚାର୍ ଲୋକ୍ ଆସିଥିନୁ ବଲ। ତ ଘରେ ତ ଏନ୍ତା ଲାଗୁଥିଲା ଯେ କିନି ପୁରା ମାନେ ଜର୍ ଆନଲା ବାଗି ଫିଲ୍ ହେବା ଜିନିଷ, ଆର୍ ଟିକେ ବି ଭଲ୍ ନାଇଁ ଲାଗୁଥିଲା। ଇଟା ମାନେ କିନି ସବୁ ଆଁଟ୍ ଥିଲା, ଏବେ ଯାଇକରି ସେଟା ଡୁଲି ବନିଗଲା ନା। ଛନକେ ଘଡ଼ିକେ ଦୁନିଆ ଚେଞ୍ଜ ହଉଛେ। ଇଟା ତ 10 ବର୍ଷ ପରେ ଯାଇକରି ମୁଇଁ ଆସିଛେଁ। 10 ବର୍ଷ, ଆର୍ ମୋର୍ ବାପା ଘରେ ଥିଲା ବେଲେ ସାୟଦ୍ 2 ବର୍ଷ ବୋଲେ, ତ 2 ବର୍ଷ ତକ୍ ମୁଇଁ ସାୟଦ୍ ଯାଇ ବି ନାଇଁ ଥିଲି। ତ ମତେ ହେନ୍ତା ଲାଗ୍ସି ବୋଲେ, ତ ଲାଷ୍ଟ ଟାଇମ୍ କେବେ ଯାଇଥିଲି ମୋର୍ ବାପା ଘରେ ଥିଲା ବେଲେ, ମତେ ହେଟା ବି ସୋର୍ ନାଇଁ ନା। ସାୟଦ୍ 8, ମୁଇଁ ସାୟଦ୍ 9 କି ମେଟ୍ରିକ୍ ପଢୁଥିନି ଆର୍ ଥରେ ଗୁଟେ ଯାଇଥିନି ବୋଲେ, ତ ମତେ ହେନ୍ତା ସୋର୍ ଟିକେ ଟିକେ ହାଲକା ହାଲକା ଅଛେ। ବନ୍ଧରେ ଟୋଟାଲି ପାଏନ୍ ନାଇଁ ନା ଜାନିଛ କିନି, ଆଗେ ପୁରା ଭର୍ତ୍ତି ଥିଲା ଇନ। ଆରୁ ଯେନ୍ ଆଁଟ୍ ମାନେ ଥିଲା ସେ ଡୁଲି ସବୁ ବନି ଯାଇଥିଲା, ସବୁ କିଛି ଚେଞ୍ଜ ହେଇଯାଇଥିଲା ଜାନିଛ କିନି। ତ ଆମେ କିନି ଇଟା ଆମ ମଝିଆ ବାପା ଘର୍ ଡୁଲି ପତେ ନାଇଁ ଯାଉନା, ବସ୍ ଖାଲି ପଲ୍ହା ଦେଖ୍ମୁ ଆର୍ ପଲେଇ ଆସ୍ମୁ। ତ ତ ପାଖେ ଏଖା, ଲେକିନ୍ ହଁ, ଦେଖବାର୍ ଲୁକେ ଦୁରିଆ ବି ଲାଗ୍ବା ବଲ ତ, ବାକି ପାଖେ ଏକା। ଯାଇକରି ଆସ୍ଲୁ ଆମେ ପଲେଇ ଖୁସ୍ ଖୁସ୍, ହେନ୍ତା ଟାଇପ୍ର। ଆମ୍ ଖାଇଲା ବେଲେ ଆସ୍ମୁ ଯେନ୍ତା କରି ବି। ଇନ କିନି ସେ ମୁର୍ସାର ନେଇ କରିକିନି ଇ ମୁର୍ସା ବଲେ ଯେତେ ବେଶୀ ଆମ ପାଖରଟା। ଆରେ ଦୁଇଟା ସବୁବେଲେ ମାର୍ ଲାଗସନ୍ ଆମର ଅଂଶିକା ଝୁନୁ ନିଆ। କେତେବେଲେ ନି ପଟନ୍। ଆରେ ଆ, ଆ। ଉତ୍ପାତଟା ଗୁଟେ ରେ ବୁଆ। ମୁଇଁ ପାର୍ ନି କରିପାରେ, ମୁଇଁ ଢସ୍କି ଯିମି, ହେ ତଲେ ହିଟି ହୁଟା ପଡ଼ଲେ କେନ୍ତା କରବୁ? ତୋର ଏନେ ଆମ୍ ବଗିଲା ମାନେ ଖୁଆଇସି, ଆମ୍ ବୁରେଇ ବି କିନି, ଆମର କଲେଜ ମାରଟା ଭଲ ଥିବ। ତରା ତରା ନି ଯା ରେ ମା, ତଲକେ ସରଲି ସୁ। ଆଉ ଏଇଟା ଆଠ ଥିଲା, ହେବେ ଡୁଲି ବନଲା ନା। ଏକ୍ଚୁଆଲି କିନି ସେ ବିହା ଦିନର ଯେନ୍ ଝୁମରା ଅଛେ କିନି ମତେ, ତ ଝୁପ୍ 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 ଲାଗୁଛେ, ଯେନ୍ ଲଗେ ବସଲେ କିନି ଶୁଇ ପଡ଼ବାକେ ଲାଗୁଛେ। ଆରୁ ଇନ କିନି ଗାଡ଼ି ମଟର ଭୁଁ ଭାଁ ଭୁଁ ଭାଁ ଲାଗି କିନି ମୁଇଁ ଶୁଇ ନାଇଁ ପାରବାର୍ ଭଲସେ, ତ ହେଥିର୍ ଲାଗି ଭଲ୍ ନାଇଁ ଲାଗବାର୍। ଗଲେ ଫେର୍ ଭଲ୍ ଲାଗବା ବଇନି ଆସ୍ନୁ। ବାଃ। ଏଟା ସବୁ ଆଠ ଥିଲା, ଏବେ ଅଲଗା ଅଲଗା ଚେଞ୍ଜ ହେଇଗଲାନ ରାସ୍ତା ବି। ହଁ, ହଏ ରେ, ହଏ ରେ। ମତେ ନିଜର ହେଥିର୍ ଲାଗି ଏଖା କାଲି ଝୁମରା ଲାଗି ଏଖା କିନି ମତେ ଭଲ୍ ନାଇଁ ଲାଗଲା। ଆମର ପେପର ଖରାପ ହେଇଛେ ବୁଆ। ହଏ ତ ଚାଲ ତ ପହଲା। ଆମ୍ ଗୁଟେ ରେ, ଅଂଶିକା ଆମ୍ ଗୁଟେ ପାଏଲା। ନି। ଚାଲ୍ ହେ ତକ୍ ଯାଉଁ ତାଲି, ଆଛା ହେଠି କେନ୍ତା ପଲୁ? ଚାଲ୍। ଚାଲ୍। ଆରେ, ଯେତେବେଲେ କିନି ଆମେ ତଲେ ଏଡ଼କି ଏଡ଼କି ଛୋଟ ଛୋଟ ଥିନୁ କିନି, ଆମେ ଇ ଆମ୍ ବୁରିକେ ଭୁଜି କରି ଆସୁଁ। ବହୁତ ମଜା ଲାଗେ ପୁରା। ଜାଗା ଦେଖ କେନ୍ତା କି ମସ୍ତ ଅଛେ ପୁରା। ଦିଦିକେ ସିଲେ ମଗାବୁ ତ, ଦିଦି ତୋର ଜିଜା ଘର ଯାଇ ସାରଲେ ନା, ହେଟା ନି ସୋର୍ କରବାର୍ କେ। ତାର ଦିଦିର ବିହା ହେଇଗଲା ନା ବୋଲେ ସେ ଟୁକେଲ୍ ସୋର୍ ନାଇଁ ପାଇବାର୍ ତାଲି କାଁ କରବ ହେତି? ଘରେ କିନି ପାଉଡର ଚାର୍ ଥର ମାଖସି, ସାତ ଥର ଲିପଷ୍ଟିକ୍ ଲଗାସି, ଇନ ଥରେକ୍ ଲଗାତା, ଲୋକର ପିଲା ଛୁଆକେ ଦେଖିଲୁ। ଯା, ଦାଁତ ନି ଦେଖା। ଆର୍ ପନିଆ ଆନ୍, ମୁଇଁ ବେଲ୍ ଘିଚି ଘିଚି ଏନ୍ତା କରିଦେମି। ମଙ୍ଗଳବାର ଦିନ ଅଛି, 25 ତାରିଖ। ମଙ୍ଗଳବାର ଦିନେ ବେଲେ। ଆର୍ 24 ତାରିଖ ଇଂଲିଶ ବାଲକୋଟଟା ଅଛି। କାଁଟା? ଏକ୍ଜାମ। ତୋରଟା ଇଂଲିଶ ନି ସେ କି? ସାଇନ୍ସ ବାଲକୋଟଟା ଅଛି। ସାଇନ୍ସ ଇଂଲିଶ ବଲ। ମୋରଟା ଯେ ଇକୋନୋମିକ୍ ଆରୁ ସାଂସ୍କ୍ରିଟ। କାହିଁ ଟେନସନ୍ ରେ ବୁଆ। ଓଇ, ମଙ୍ଗଳବାର ଦିନ ଅଛେ, ଭଲରେ, ନାହେଲେ ମୁଇଁ ସୋମବାର ଦିନ କହିଦେଇଥିଲି। ତୁଇ ଯାଇଥିଲେ ତୋର ପଛେ ପଛେ ମୁଇଁ ଯାଇଥିତି। ଆମେ ତ ସୋମବାର ଦିନ କହିଛୁ ଆମେ। ସୋମବାର ଦିନ ହେବା। ଭଲ ବି ହେବା। ତୁଇ ଯଦି ସକାଲୁ ବାହାରିଥିତୁ, ମୁଇଁ ବି ତୋର ପଛେ ପଛେ ବାହାରିଥିତି। ମୁଇଁ ତ ଆରୁ ଗଧିଟା। ଆରୁ ଆମେ ତକ ନି ଦେବେ। ହଁ, ଆର୍ କେ ଡିକ୍ସରାକେ କାଁ ଯିବୁ? ଇଆଡ଼େ ତ ଯିବାଟା, ଡିକ୍ସରା କାଁ ଯିବୁ ତା? ଜାଗା ନାଇଁ ହେଲେ କା ତୋର ମୁଡ଼େ ବସ୍ ମିଲ୍ ଯିମି କେଁ? ଏମିତି ଜାଗା ନାଇଁ ହଉଛେ ନା। ଯେନ୍ତି ବି କୁଚି କୁଚା କରି ତ ଭର ନେବେ, ପର୍ସ ଥି ହେଲେ କି ବେଗ୍ ଥି ହେଲେ। ଚାଲ, ନୂଆ ବାଟେ ଯିମା। ଜାନ୍ ଯା, ପନିଆ ଆନ୍ ଯା। ପାଏନ୍ ପିଇ ପିଇ ଖାଉଛେ ବୁଆ। ଏଛିନ୍ ମକେ ଧର୍ ଗୋ ମେ ଶିଖା କେନ୍ତା କରି ବୋଇଲୁ। ଆର୍ ହେତେବେଲେ କେନ୍ତା ଧର୍ ଗୋ ମେ ଶିଖା ବେଲୁ ରେ, ମେନକା, ଚେନକା, ଢେନକା। ହେ ଶିଖଉଛେ ସବୁ ଗୁଏଲ ଲଗା ମୋର୍ ଟୁକିଲ୍ କେ। ତୋର ଟୁକିଲ୍ କେ ତ ମୁଇଁ ପଢା ବି ଶିଖାସି, କେନ୍ତା ପଢା ନାଇଁ ଶିଖେ। ଯେ ସେ ଯେନ୍ତି ଇଣ୍ଟରେଷ୍ଟ ଦଉଛେ ସେଟା ଶିଖୁଛେ କି ନି। ମତେ ପଚରା ୟୁଟ୍ୟୁବ ଭିଡିଓ କେନ୍ତା ବନାସନ୍, ତାପରେ ଘର ଦ୍ୱାର କବାର କେନ୍ତା କରସନ୍, ଲୋକର୍ ସାଙ୍ଗେ ଗୁଏଲ କେନ୍ତା ଲାଗସନ୍, ମୁଇଁ ହେଟା କହିଦେମି ଯେ ମତେ ହେତି ଇଣ୍ଟରେଷ୍ଟ ଅଛି କି ନି। ଆର୍ ପଢା ବାବଦରେ ମତେ କିଛି ନାଇଁ ପଚାର, ମୁଇଁ କିଛି ନାଇଁ ଜାନେ। ମୁଇଁ ନି ଜାନେ ମହାପ୍ରଭୁ କାଣା କରମି ଯେ। ତାରପରେ କିନି ଆମେ ଆସିଥିନୁ ନଦୀ ବାଟେ, ଆରୁ ଇନୁ ହିଁ ମୁଇଁ ଆଜିର ଭିଡିଓ ଏଣ୍ଡ କରିଥିନି। କାଲକେ ସକାଲେ ଫେର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ରେ ଦେଖା କରମି। ଇ ଭିଡିଓରେ ହିଁ କଣ୍ଟିନ୍ୟୁ କରମି, ଆର୍ ଗୁଟେ ଭ୍ଲଗ୍ ଭିଡିଓ ବନେଇ ନାଇଁ ପାରା ନା। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି ତ ଗୁଟେ ଲାଇକ୍ ଜରୁର ସେ କରବେ। ଆର୍ ଆପଣମାନେ ତ ଜାନିଛନ୍, ମୁଇଁ ଅଛେଁ ମୋର୍ ମା ଘରତି, କାରଣ ଏକ୍ଜାମ୍ ଲାଗି କିନି ଇନ ହିଁ ରହିଯାଏସି ବେନି। ତ ଇନ ତ ଏକ୍ଜାମ୍ ସରବା ପତେ ହିଁ ରହେମି। କେତେ ଯିବା ଆସବା କରୁଥିବ କହ? ଇନୁ ହେଲେ ପାଖ୍ ହେସି ଆର୍ ହେନୁ ବହୁତ ଦୂରିଆ ହେସି, ତ ହେଥିର୍ ଲାଗି। ତ ପଢ଼ାପଢ଼ି ଲାଗି କିନି ମୁଇଁ ବିଲକୁଲ ବି କିଛି ଭିଡ଼ିଓ ଆପଣମାନଙ୍କ ସାଙ୍ଗେ ସେୟାର କରି ନା ପାରବା। ତ ମୁଇଁ ଆଜି ଭାବଲି, ଚାଲ ଫିର୍ ଛୋଟିଆଟେ ଗୋଟେ ଭ୍ଲଗ୍ ଭିଡ଼ିଓଟେ ସେୟାର କରସି। ତ କାରଣ ମୋର୍ ଲାଗି କିନି ଓଡ଼ିଆ ତ ଟିକେ ଇଜି ହେଇଯାଏସି, କାରଣ ଢୁକସି, ଇଂଲିଶ ଟିକେ ବହୁତ କମ୍, ମାନେ କାଣା କହେମି ଆରୁ, ଏବେ ଆରୁ ଇଂଲିଶ ଫିଂଲିଶ ମୋର୍ ନାଇଁ ଆସବାର୍ ନା, ତ ହେଥିର୍ ଲାଗି ଟିକେ ବହୁତ ପଢ଼ବାର୍ ପଡୁଛେ। ତ ମୁଇଁ ଆସିଲି ଆମର୍ ନୂଆ ଘର୍ ବାଟେ। କେଡ଼େ ସୁନ୍ଦର ପୁରା ମନ୍ଦାର ଫୁଲ୍ ଫୁଟିଛେ ସବୁଆଡ଼େ। ଏଇଟା ଦେଖ, ଇ ଫୁଲ୍ ବି କେତେ ଭଲ୍ ଫୁଟିଛେ ପୁରା। ତ ଚାଲନ୍ ଫିର୍ ଘରକେ ଯିମା। ଇନ ଯେ ଖାଲି ପରୁଆ ଉଠିସି। ସେଟା ନୂଆ ଘର୍ କିନି, ଏଟା ଜୁନା ଘର୍, ସେଟା ବେର୍ ତି ଅଛି, ଏଟା ଜୁନା ଘର୍। ଛନକିବାଟା। ନାଇଁ ଛନକିବାର ନ ଗୋ। ଛନକିଲେ ତ ହେବା, ନାଇଁ ଛନକିଲେ ହେବା କି? ହଁ। ପାକେଟ୍ ଟା ଅଣା ହେଇଛେ ବଇନି, ଆର୍ ନାଇଁ ଛନକି। ମଇଦା। ହଇ। ହଁ। ହଇ, ନାଇଁ ଛନକି। ମୁଇଁ ଏଛେନ୍ ବନାମୁ ଲବଙ୍ଗ ଲତା, କାନମୁଡ଼ା ଯେନ୍ଟା କହେସନ୍, କାନମୁଡ଼ା। କାନ୍କେ ମୁଡ଼ି ଦିଅ। ହେ, ଇନ କିନି ଶାନ୍ତିରେ ଶୁଇ ବି ନାଇଁ ପାର। ଦୁଇପହରେ ତ ଗାଡ଼ି ମାନେ ଏତେ ଭୁଁ ଭାଁ ଭୁଁ ଭାଁ ରାତିରେ 11 ବଜେ ତକ୍ ଜାନିଛ, ପୁରା ରାସ୍ତା କିନି ଇଟା ମେନ୍ ରାସ୍ତା ବୋଲେ ତ ହେଥିର୍ ଲାଗି ବହୁତ ଗାଡ଼ି ମଟର ଲାଗି ପୁରା ଭୁଁ ଭାଁ, ଭଏସ୍ ଓଭର ଦେଇ ନାଇଁ ପାର, ଭିଡ଼ିଓ ଏଡିଟ୍ କରି ନାଇଁ ପାର। ହେଥିର୍ ଲାଗି ମୁଇଁ ଭଲସେ ନା ଭିଡ଼ିଓ ଏଡିଟ୍ କରବା କି ଭିଡ଼ିଓ ନାଇଁ ବି ବନାବାର ମୁଇଁ। କାରଣ ପଢ଼ା ଉପରେ ଫୋକସ୍, ଫୋକସ୍, ଫୋକସ୍ ବୋଲଛେ। ତ କାନମୁଡ଼ା ବନାମୁ, ଆମ ଝିଅ ମା କିନି ଗାଁ ଯିବା କେନ, ତାକର ଗାଁ ବିହା ଖାଇବ, ହେଥିର୍ ଲାଗି ବନା ହେବା ଆର୍। ହଁ, ଯାଉଛେଁ। ତ ଏବେ କାଜେ ଆସେ ମଇଦା ଟିକେ ଚଟକିମି, କାନମୁଡ଼ା ବନାମା। ତ ଚାଲନ୍ ଷ୍ଟାର୍ଟ କରମା। ହଁ, ଭିଡ଼ିଓକେ ଲାଇକ୍ ଆର୍ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ ପାସରିବେ। ଯେବେ ବି ମୁଇଁ ଆସ୍ଲେ କିନି ଆମ ଘରେ ବନାସୁଁ କାନମୁଡ଼ା, ନିମକି, ହେନ୍ତା ଯେବେ ବି ମୁଇଁ ଆଏସି ଦେଖସନ୍ ହେ, ମୁଇଁ ସବୁଥର ବନାସୁଁ। ତ ଇନ କିନି ମଇଦାକେ କିନି ତେଲ୍ ଆରୁ ନୁନ୍ ଟିକେ, ଜଷ୍ଟ ଟିକେ ସୁଢ଼ା, ନୁନ୍ ନାଇଁ ଦେଇଥି, ସୁଢ଼ା ଟିକେ ଦେଇଥିନୁ। ଆରୁ ତାପରେ କିନି ଇଟାକେ ମୁଇଁ ଚଟକିଥିଲି ଗରମ ପାଏନ୍ ଦେଇକରି ମସ୍ତ ପୁରା। ପହେଲା ତ ତେଲ୍ ସାଙ୍ଗେ କିନି ସୁଢ଼ା ଅଳ୍ପ ଟିକେ ଦେଇକରି ସାୟଦ୍ ମିକ୍ସ କରିଦେଇଥିଲି। ତାପରେ କିନି ଇନ ପାଏନ୍ ଦେଇ ଦେଇକରି ଏନ୍ତା ଚଟକି ଦେଇଥିନି। ଆରୁ ଏନ୍ତା ଖାନା ପିନା ନାଇଁ ଖାଇବାର୍ ତାଲେ ବୋଲେ ତ ରାନ୍ଧି ସାରନୁ କେ ବନଉଛୁଁ, ନାହେଲେ ପଛକେ ଫେର୍ ଖରା ଆସିଯିବା, ହେଥିର୍ ଲାଗି ଏଖା ଆଗରୁ ଆଗରୁ ଟିକେ ଇ କରି ସାରୁଁ, ଆର୍ ତାପରେ ଖାଏମା ବେନୁ ବୋଲ ତ। ଆର୍ ଖାଏବାକେ ହେନ୍ତା ତରଭର୍ ନାଇଁ ହେବାର୍ ନା। ଆଘେ କିନି ଯେନ୍ତା ନିକେ 10:30 ବାଜିଲା, ଚାଲ ଖାଏମା, ଚାଲ ଖାଏମା, ରାନ୍ଧି ସାରନୁ କି ଖାଏମା। ତ ଏବେ କିନି ରାନ୍ଧିବା ଟିକେ ବାକି ୱେଟ୍ କରସୁଁ, ତାପରେ ଯାଇକରି ଖାଏସୁଁ। ସାୟଦ୍ ମୁଇଁ ଯାଇ ଯାଇ କରି ଏନ୍ତା ହେଇଗନୁ ନା, ସାୟଦ୍ ଏନ୍ତା ଲାଗ୍ସି। ତ ବସ୍ ସେଟା ଥିଲା କଥା। ଇନ କିନି ତାପରେ ଭଲସେ କରି ପୁରା ଚଟକି ଦେଲି। ଆର୍ ସିଆଡ଼େ ଝୁନୁ କାଣା ଅମଲେଟ୍ କି କାଣା ବନଉଥିଲା ସାୟଦ୍। ଅଂଶିକା କହେଲା, ମୁଇଁ ଅମଲେଟ୍ ହେଲେ ଯାଇକରି ଭାତ୍ ଖାଏମି। ଆର୍ ଇ 2 ଦିନ୍ ହେଲା କିନି ବସ୍ ଖାଲି ସେ ଅମଲେଟ୍ ଗୁଟେ ଗୁଟେ କରିଦେଲେ ଯାଇକରି ଭାତ୍ ଖାଉଛେ, ନାଇଁ ହେଲେ ନି ଖାଏବାର୍। ଭେରି ଗୁଡ୍ ବୋଲସି। ମୁଇଁ ପୁରା ଘାଁଟି ପକାସି, ଗଲେ ଯେ ପୁରା ଘାଁଟି ପକାସି, କାଣା କହେବ। ତ ବସ୍ ଆରୁ ଇଟା କିନି ମଝିଆ ମା ଯିବା ଗାଁ, ଆରୁ ଏକ୍ଚୁଆଲି ଯିବା ବିହାଘର୍, ତାର୍ ଭଞ୍ଜା କି କାହା କେନ୍ତା ବିହା କରୁଛନ୍, ତ ସେ ଯିବା ବିହାଘର୍, ସେଥିର୍ ଲାଗି ଏଖା କିନି ବନାବାର୍ ପ୍ରୋସେସ୍ ଚାଲିଛେ। ଆର୍ ବିହାଘର୍କେ ଯିବାଟା କେତେ ଘିନି କରି ନଉଥିବୁ ଗୋ, ଆର୍ ହେତେ ପଇସାରେ କିନି ଘରେ ବନେଇ ପକାମା, କେତେ ନି କେତେ ହେଇଯିବା ଜାନୁଛୁ ବୋଲିକରି କହେଲା ପରେ କିନି ଇଟା ଇନ ବନାବାର୍ ଚାଲିଛେ ଆରୁ। ଲେକିନ୍ ମୁଇଁ ବହୁତ୍ ଭଲ୍ ବନାସି, ହେନ୍ତା ନାଇଁ ସେ ଯେ ବହୁତ୍ ଖରାପ୍ ବନାସି, ଲେକିନ୍ ବହୁତ୍ ଭଲ୍ ବନାସି। ହଁ, ଗୁଡ଼ିଆ ବାକି ନାଇଁ ବନଉଥିଲେ ବି କିନି 90% ତକ୍ ଭଲ୍ ହିଁ ବନାସି ମୁଇଁ। ତ ଇନ ତାପରେ ଚଟକି ପକାଲୁଁ, ଆରୁ ସମସ୍ତେ ଏକ୍ଚୁଆଲି ଆମେ ଯାହା ବି ବନାସୁଁ, ଗୁଟେ ଲୋକର୍ କାମ୍ ବି ହେଇଥାଉ, ଲେକିନ୍ ଆମେ 10 ଲୋକ୍ ମିଶିକରି ହିଁ ମାରସୁଁ। ତ ଇନ ତାପରେ ଅଂଶିକା କାଣା, ହଁ, ଇଟା କେନି କି କାଣା ଗୁଟେ ବଦମାସି କରୁଥିଲା ଏକ୍ଚୁଆଲି, ତ ମୁଇଁ ତାହାର୍ ଉପରେ ରଡୁଥିନି, ତୁଇ ଇଆଡ଼େ ସିଆଡ଼େ କାଏଁ ଯେ ହଉଛୁ, ଗୁଟେ ପାଖେ କଲେ କଲେ ବସ୍ତୁ କିନି ବୋଲିକରି। ତ ତାହାର୍ ଉପରେ ଟିକେ ରଡୁଥିନି, କାଏଁଥିଲେ ଗୁଟେ ବଦମାସି କରୁଥିଲା ସେ। ସାୟଦ୍ କାଣା ଗୁଟେ ସବୁବେଲେ ଟୁଣକେ ଟୁଣ୍ ସେ ଝୁନୁ ସାଙ୍ଗେ ନାଇଁ ହଉଛେ କେଁ, ତ ହେଇ ଜିନିଷ୍ ଲାଗି ଏକା ମୁଇଁ ସାୟଦ୍ ରଡୁଥିନି, ଆରୁ ସବୁବେଲେ ଟୁଣକେ ଟୁଣ୍ ହଉଛୁ ବୋଲିକରି। ତ ହେନ ସିଆଡ଼େ ମଝିଆ ମା ବନାଲା, ଯେନ୍ ଶିରା ନାଇଁ କେଁ, ଚିନି ଶିରା, ଆର୍ ଇଆଡ଼େ କିନି ଝୁନୁ ବେଲ୍ଲା କେ ମୁଇଁ ମୁଡ଼ି ବସ୍ନି। ସେ ଯେନ୍ ଲବଙ୍ଗ ଲତାକେ କହ, ଆମର୍ ସାଇଡ୍ ତ କାନମୁଡ଼ା କହେସୁଁ, କାନମୁଡ଼ା। ତ ଇଟା ଲବଙ୍ଗ ଲତା, ମୁଇଁ ମୁଡ଼ି ବସଲି ଆରୁ ଝୁନୁ କିନି ବେଲି ବସଲା। ଆର୍ ଚାଏର୍ ଜଣ ମିଶିକରି ଛାନମୁ। ବନାଲେ ତ ଗୁଟେ ଲୋକ୍ ବି ବନସି, ଲେକିନ୍ ଆମ ଘରେ ଚାଏର୍ ଜଣ ଅଛୁ ବେଲକେ ଚାଏର୍ ଜଣ କାମ୍ କରମୁ, କେନ୍ କାହାକେ ୱେଟ୍ ନାଇଁ କରେ, ହେନ୍ତା ଟାଇପ୍‌ର। ମାନେ, ସବକର୍, ସବୁ ଲୋକ୍ ଅଛୁ ମାନେ ସବୁ ଲୋକ୍ ଟିକେ ଟିକେ କାମ୍ କର୍ମା। ସେ ଏଖା କାମ୍ କର୍ବା, ମୁଇଁ ନାଇଁ କରେ, ହେନ୍ତା ଟାଇପ୍‌ର ନାଇଁ। ସବୁ ଲୋକ୍ ଅଛୁ ମାନେ ସବୁ ଲୋକ୍ କାମ୍ କର୍ମୁ। ଆର୍ ଯଦି ଯିଏ କାମ୍ ନାଇଁ କର୍ବା, ସେ ଖାଇବାର୍ କାମ୍ କର୍ବା, ଆରୁ ସେଟା ବି ଗୁଟେ କାମ୍ ଏ ଖାଇବାର୍‌ଟା। ତ ତାପରେ କିନି ଯେତେ ଟାଇମ୍ ତକ୍ କି କିନି ଚିନି ଶିରା ବନି ଯାଏସି, ଆମେ ଟିକେ ବାଗି ବେଲି ପକାସୁଁ ଏନୁ, ଯେତେ ହେଇପାରବା ନି କେଁ ବେଲି କରି ମୁଡ଼ି ଦେବାର୍ କଥା। ଆରୁ ସାନଲିମାର୍ ଯେନ୍ ହାତେ ଖଣିଆ ହେଇଥିଲା କିନି, ଖଣିଆ ବେଲେ କାଣା, ବିହା ଥିଲା ବୋଲ, ତାର୍ ଗୁଡ଼୍ ପାଗି ଯାଇଥିଲା, ତ ସେ ହାତେ ନା କିନି ଗୁଡ଼୍ ଏନ୍ତା ଢାଲି ହେଇଗଲା, ଯେନ୍ ଡବକିଲା ଗୁଡ଼୍ ନାଇଁ କେଁ, ତ ହେଥିର୍ ଲାଗି ଭଲ୍ ନାଇଁ ହେବାର୍ ତାଲି, ତ ସେ ପ୍ରାୟ କିଛି ଭଲ୍ କରି କାମ୍ କରି ନାଇଁ ପାରେ ବୋଲ। ତ ଏନ୍ତା ମାନେ ହାତ୍ ଟିକେ ମୁଠା ନାଇଁ କରିପାରେ କି ଛାଟ୍ ବି ବେଶୀ ନାଇଁ କରିପାରେ କି କିଛି ଜିନିଷ୍ ବଜର୍ କରି ଧରି ନାଇଁ ପାରେ, ହେନ୍ତା ଟାଇପ୍‌ର। ପୁରା ଆଙ୍ଗ୍‌ଟି ପୁରା ବିଲି ଯାଇଥିଲା ବେଲେ ଚଲେ, ଚାଏର୍‌ଟା ଆଙ୍ଗ୍‌ଟି। ଆରୁ ହାତେ ନା ଭାତ୍ ବି ଖାଇ ନାଇଁ ପାରୁଥିଲା, ପାଖାପାଖି 2 ମାସ୍ ହେଇଗଲା ବୋଲ ତ। ତ ବସ୍, ସେଟା ଥିଲା କଥା। ଆରୁ ଇନ ତାପରେ ଆମେ ଏନ୍ତା ସାରିଥିନୁ। ତ ମତେ କିନି ବହୁତଟେ ଲୋକ୍ ଗୁଟେ ହି କ୍ୱେଶ୍ଚିନ୍ ପଚରାସନ୍ ଯେ ଝିଲି ଦିଦି, ଆରୁ ତମେ କେନ୍ ଏକ୍ଜାମ୍ ଦଉଛ, ମେଟ୍ରିକ୍‌ର ଏକ୍ଜାମ୍ ଦଉଛ କି +2ର ଏକ୍ଜାମ୍ ଦଉଛ? ତ ମୋର୍‌ଟା କିନି ମେଟ୍ରିକ୍ ଏକ୍ଜାମ୍ ନାଇଁ ସେ, ମୋର୍‌ଟା +2 ଏକ୍ଜାମ୍ ଏ। ଆରୁ ସେକେଣ୍ଡ ଇୟର୍, ଫାର୍ଷ୍ଟ ଇୟର୍ ମୁଇଁ ଆମର୍ ଘରେ କମ୍ପ୍ଲିଟ୍ କରି ସାରିଥିଲି ନା, ତ ଇଟା ସେକେଣ୍ଡ ଇୟର୍ ଏକ୍ଜାମ୍ ଦେଇଦେସି ବେନି। ଯେତେବେଲେ ଟାଇମ୍ ଥିଲା କିନି, ଚନା ଥିଲେ ଦାଁତ୍ ନାଇଁ, ଦାଁତ୍ ଥିଲେ ଚନା ନାଇଁ ଟାଇପ୍‌ର ନାଇଁ ହେସି କେଁ? ଆରୁ ଏକ୍ଜାମ୍ ଟିକେ ଭଲ୍ ନାଇଁ ହେଇଥିଲା। ଇଟା ଯେତେବେଲେ ତକ୍ ମୁଇଁ ଭିଡ଼ିଓ ପୋଷ୍ଟ କରୁଛେ, ଏଟା ଦୁଇଟା ଅଲରେଡ଼ି ପାର୍ ହେଇ ସାରିଛେ, ଇଂଲିଶ ଆରୁ MIL। ଇଂଲିଶଟା ବହୁତ ଭଲ୍ ହେଇଛେ, ଆରୁ MILଟା କିନି ଟିକେ, ଇଟା ହେଲା ବିହା ଲାଗି ଆକ୍ଚୁଆଲି ବୋଲ ତ, ବିହା ଲାଗି ମୁଇଁ ପଢ଼ି ପୁଢ଼ା ନାଇଁ ପାରନି। ଆରୁ ଆଗରୁ ପଢ଼ଲାଟା କେନ ମନେ ରହେସି କହ, କିଛି ବି ଧ୍ୟାନରେ ନାଇଁ ରହେ। ତ 2-4 ଦିନ ଆଗରୁ ଯେନ୍‌ଟା ବି ପଢ଼ାପୁଢ଼ି କରିଥିବ, ସେଟା ଟିକେ ଟିକେ ସୋର୍ ବି ଥିସି। ଆରୁ ମତେ ପୁରା ଅନିନ୍ଦ୍ରା ଥିନି ବେଲକି କିନି ମତେ ଝୁମରା ଲାଗଲା ଜିନିଷ କିନି, ମୁଇଁ ଘଣ୍ଟେ ପତେ ବସ୍ ଆର୍ କିଛି ନାଇଁ, ବସ୍ ଝୁପ୍ ଝୁପ୍ ହଉଥିଲି। ତ ହେଥିର୍ ଲାଗି ଟିକେ MIL ଟିକେ ଖରାପ୍ ହେଇଛେ, ଲେକିନ୍ ଠିକ୍ ଅଛେ, କୋଇ ବାତ ନାଇଁ। ଦେଖୁଁ ଫେର୍ କିସ୍ମତ୍‌ରେ କାଣା ଅଛେ ଯେ, ନି କେଁ? ତାପରେ ଦେଖୁଛ କିନି, ଅଂଶିକା ବି ହେଲ୍ପ କରୁଛେ ଗୁଲି ଗୁଲି ବସିକା ଗୁଟି ବନାବାର୍ ତି। ଆରୁ ଝୁନୁ ଆମର୍ ବେଲୁଛେ, ମୁଇଁ ବନଉଛେଁ, କାନମୁଡ଼ା ମୁଡୁଛେଁ। ଆରୁ ଆମ ସାନଲି ମା କିନି ଛାନବା, ଆରୁ ଆମ ମଝିଆ ମା କିନି ରସ୍‌ରୁ ଛାନବା। ସବକର୍ ଗୁଟେ ଗୁଟେ କାମ୍ ଦେଖୁଛ ଆମେ। ଆର୍ ଆମ ମଝିଆ ପାର୍ କାମ୍ କିନି ଖାଇବାଟା, କାରଣ ଦେବ୍ ଆର୍ ଆୟୁ ତ ଇନ ହେ ନାଇଁ, ଆମର୍ ଗାଁ ତି ଅଛନ୍। ତ ଏତ୍କି ସାରା ଇଟା ବନେଇ ସାରିଥିଲୁ ନା ଅଲରେଡ଼ି। ହେ, ସରଲା ବାକି ବିଚାରି ରେ। ବନେଇଛି ନା ବୋଲତେ। ମକେ ସାଲା ଖଉତି ଲାଗେ। ତୁଇ ଚାରଟା ପାଞ୍ଚଟା ଖାଇଲୁ ନା ଜାନିଛୁ। ଗୁଟେ ଖାଉଁ। ହେ ଗାଁ କା ଗୁଟେ ଖାଉଁ। ମୁଇଁ ତ ଦେଖିନି। ମାମା ମରିଯିବା। ଏଛେନ୍ ଗୁଟେ ଖା, ଫାଳେ ଖା। ଦେଖ ଗୋ, ତତେ ମାରି ଦଉଛେ ଦେଖ, ତୋ ଟୁକି। ଦେଖ, ତୋ ଟୁକି ମାରି ଦଉଛେ ଦେଖ। ମରି ମୁରା ଗଲେ ଇଟାକେ ଦେବତା ହେଇକେ ଧରବୁ। ଛୁଚାଟା, ଆଜକାଲ ପିଲାକେ ମା ମାନେ ଭଲ୍ ନି ବଲବା ନା, ଟୁକିଲକେ ଭଲ୍ ବଲସନ୍। ସତ୍ କଥା କି ନି କରେ? ଆଲୁ ପେନ୍ ଦେବା ଛୁଚାଟା। ତୁଇ ତ ଗୁଟେ କାଟି କାଣା ସତ ନା ହବାର୍ ତାଲ। ବଟା କାର ଲାଗି ବନଉଛେ ଭୁଇଁ ତି ଉଣ୍ଡେ ଉଣ୍ଡେ ଯେ ମୁଇଁ ଜାନେ। ଭୁଇଁ ଗୁଲା ଉଣ୍ଡେ ଉଣ୍ଡେ ବନଉଛେ। ନାଇଁ ହେବା, ନାଇଁ ହେବା, ବଚେ କାଁଟା ନାଇଁ ହେବା। ନି ହେବା ତା। ନାଇଁ ହେବା। ଆର୍ ବେଲବା ତାଲ୍ ଦେଖ। ଦେଖିଲୁ? କାଁଟା କରୁଛ ରେ? ଜାଣେ ବନଉଛୁ ନା ଆମେ। ସବା ଶେଷରେ ବନାଗଲା ନିମକି। ଆର୍ ଇନ ନୁନ୍ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ଦେଇକରି ପାଏନ୍‌ରେ ଦେଇକରି ପୁରା ଚଟକି ଦେଇଥିନି। ସିଆଡ଼େ ଝୁନୁ ବେଲୁଥିଲା ଆର୍ ମୁଇଁ ଇଆଡ଼େ କାଟୁଥିନି। ତ ଅଥା ହେଇଗନୁ ଏକ୍ଚୁଆଲି, ଆମେ ବନେ ବନେ ଅଥା ହେଇଗନୁ। ଆରୁ ସକତ୍ ଆର୍ ନାଇଁ ଚଲଲା ବିଲକୁଲ, ଆର୍ ହେଇ ନି ପାରେ ନା ବେନୁ। ଆର୍ କେତେଟା ବାଇ କାନମୁଡ଼ା, 20ଟା ବାଇ କାନମୁଡ଼ା ବନିଥିତା, 20, 21ଟା ବନିଥିତା ଏକ୍ଚୁଆଲି। ତ ସେଟାକେ ଆମେ କାଣା କନୁ, ନିମକି ବନେଇ ପକାନୁ, ଯା ଆର୍ କିଛି ନାଇଁ ବନା ହୁନା, ନିମକି ହିଁ ବନେଇ ଦଉନା। ଆରୁ ମୁଇଁ ତ ଆର୍ ନାଇଁ ପାରେନା ରେ ବୁଆ ବହିନି। ଆର୍ ଝୁନୁ କହେଲା, ମୁଇଁ ଆର୍ ବେଲି ନି ପାରେନା ଗୋ ନାନୀ, ଯାହା ହେଇଯାଉ। ନିମକି ଏଖା ବନେଇ ପକାଁ ବୋଲିକରି। ତ ତିନିଟା ଗୁଟି ବନାନ, ତିନିଟା ଗୁଟିକେ ତିନିଟା ଏଖା ସାଙ୍ଗେ ଛାନିଦେମା, ମାନେ ଅଲଗ୍ ଅଲଗ୍ ଛାନମା ବୋ, ଲେକିନ୍ ନିମକି ହିଁ ଛାନମା। ତ ଏନ ତାପରେ ମୁଇଁ କଟାକୁଟି କରିଥିନି ପରାତରେ ରଖିକରି, ଆର୍ ସିଆଡ଼େ ସେ ବେଲୁଥିଲା, ଆରୁ ବଡ଼୍ ବେଲନା ବାଡ଼ିକିନି ହେଥିର୍ ଲାଗି, ଆରୁ ଆମ ମଝିଆ ମା ଛାନୁଥିଲା କି ଆମ ସାନଲି ମା ଛାନୁଥିଲା ସାୟଦ୍। ତ ଫାଇନାଲି ଦେଖିପାରୁଥିବେ, କିଛି ଇ ପ୍ରକାର ବନିଥିଲା, ପୁରା କରାରା କରାରା କ୍ରିସ୍ପି କ୍ରିସ୍ପି ବାଲା, ହେ କିନି? ଆର୍ ମଝିଆ ମା ଛନ୍ ଛନ୍ ମନ୍ ମନ୍ ନାଇଁ କହରେ ବା, ଗାଁ ଯିବାର୍ ଯେ ଯେନ୍ ଉସତ୍ ଯେ ଏକ୍ଚୁଆଲି କିନି ନନଷ୍ଟପ୍ ସେ କାମ୍ କରୁଥିସି। ଆର୍ ମୁଇଁ ବି ବୁଢ଼ା ବୁଢ଼ୀ ହେଲେ ହେନ୍ତା ହେମି ବାଗି ଲାଗୁଛେ। ମୋର୍ ଯେନ୍ ୟୁଟ୍ୟୁବ୍ ଭିଡ଼ିଓରେ ହିଁ ଜାନି ହଉଛି ଯେ ମୁଇଁ ନନଷ୍ଟପ୍ ଖାଲି ମତେ କାମ୍ କରୁଥିଲେ ଯିକରି ମତେ ଭଲ୍ ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ। ଇଟା ଖାଏସୁ ହେଲେ ଖା ବୋଲୁଛି ଯେ ହଁ, ମତେ ଭଲ୍ ଲାଗଲେ ମୁଇଁ ଖାଏମି ନା ବୋଲିକରି ହେଟା କହେନି। ଆରୁ ଇଟା ସବୁ ରଖା ହେଇଛେ ଥଣ୍ଡା ହେବାର୍ ଲାଗି। ଇନେକେ ଆସିଲେ କିନି ବସ୍ ଦୁଇଟା କାମ୍, ଚୁଆସାଲ୍ ନୁ ଘର୍, ଘର୍ ନୁ ଚୁଆସାଲ୍, ଖ ଆର୍ ଶୁଅ, ଖ ଆର୍ ଶୁଅ। ଆରୁ ତାର୍ ଛଡ଼ା ଏବେ ପାଠ୍ ପଢ଼ା। ତ ଇଟା କିନି ମିଠା ବନାନୁ, ଆରୁ ତାପରେ ଖାଏନୁ, ଟିକେ ବାକି ଶୁଇନି। ଆଉ ଇଟା କିନି 5 ବାଜଲାନା ବଏଲେ ଚଲେ, 10 ମିନିଟ୍ ଏନ୍ତା ବାକି ଅଛି। ତ ମୁଇଁ ଭାବଲି ଚାଲ ମୁହଁ ଟିକେ ଧୁଇ କାଧି ପଲେଇ ଆଏସି। ଆର୍ ଇନ କିଛି କାମ୍ ତ ହେ ନାଇଁ ଯେ ଭ୍ଲଗ୍ କାଣା ହିଁ ବନାମି ମୁଇଁ, ଆପଣମାନେ ଦେଖିକରି ବୋର୍ ବି ହେଇଯିବେ। ତ ବସ୍ ମଝି ମଝି ସୋର୍ କରିଦଉଛେ, ମୁଇଁ ଗୁଟେ ଅଛେ। ସେଇଟା ଆରୁ। ତୁଇ ତ ଗାଁ ଯିବୁ ଭୁଜି ଖାଇ। ପୁଆ, ମଝିଆ ମାର୍ ଗାଲେ ବି ମଶା ଚିହ୍ନା ଗୋଟେ ଅଛେ, ମୁଇଁ ଆଜ୍ ଦେଖୁଛେଁ ସେଟା ଭିଡ଼ିଓ ତି। ୱା, ଚୁରି ଦେଖ। ଏତ୍କି ଏତ୍କି ଚୁରି ଆମେ ପିନ୍ଧଲେ ହେଲେ କନିଆ ହାରି ବରସନ୍। ଦେଖ ଆମ ମଝିଆ ମାକେ। ଦେଖ କେତେ ପିନ୍ଧିଛେ, ଦେଖ। ଦେଖିଆ। ଏତ୍କି ଚୁରି ଆମେ ପିନ୍ଧଲେ କନିଆ ହାରି ପିନ୍ଧୁଛେ। ବନ୍ଧନା ବସେ ସରିକର ସବୁ ସରଲା ରେ ଧନ ମାର୍, ତୁଇ ଏଛିନ୍ ଉଠୁଛୁ। ଉଠ, ଉଠ, ନି ଛାଡ଼ୁ ମୁନା, ଚାଲ୍। ତୁଇ ଯେଥିରେ ତୋତେ ରାତି ବଟେଇ ଦେଇଥିତୁ ଆମେ ଦେବଙ୍ଗା, ଜାନିଛୁ? ନନି ଶଶୁର ଲାଗି ହେଲେ ବି। କେହୁଁ? କେହୁଁ? ହଁ, ଖୁଲି ଦେ। ଇଟା କାଲ୍କେ ଗାଁ ଯିବା ବୁଆ ଭୁଜି ଖାଇ। କେନ୍ ଗାଁ ଗୋ? ଆମର୍ ଗାଁ ବଲ୍। ଆମର୍ ଗାଁ। ମାମୁଁ ଘର। ନାଇଁ, ପିନ୍ଧ ନା, ନାଇଁ ଦିଅ ନା। ପିନ୍ଧ ନା ଗୋ, ପିନ୍ଧ ନା। କେତେ କେତେ ଚୁରି ପିନ୍ଧୁଛି। ଆର୍ ସେ ମଝିଆ ମାମୁଁ। ବେରି ଭିତରେ ଯେନ୍ତା ହେଲେ ବି ଆମ ସାନଲି ମା ପିନ୍ଧି ଦେନୁ। ଡିଜାଇନ ଡିଜାଇନ କରି ପିନ୍ଧୁଛି ଯେ। ଯେନ୍ଟା ଦେଖା ପାଇଲେ ସେଟା ଲଗେଇ ଦିଅ। କେଁ ବେରି, କେଁ ଭିତ୍ରି। ଦେଖ ରେ, ମୋର୍ ଟୁକେଲ୍ କନ୍ଦାବା ଲାଗି ଦେଖୁଛେ ନା, ହେଁ, ଢିଲ୍ ଢିଲ୍ କରିକିରି। ଆ ମା, ଆ, ଏ ଧନ। ଆ ପୁତା। ଆ ମୋର୍ ରାନୀ ଗୋ। ଖାଲି ଫୋନ୍ ଥି ପିଆର୍ ବାହାରିଛି ନା ତମମାନକର୍? ମୁଇଁ ଏଛିନ୍ ବି ପିଆର୍ କରୁଛେଁ, ଲେକିନ୍ ତୋର୍ ଟୁକେଲ୍ ମକେ କୁକୁର୍ ମୁହିଁ ବଲବା ଏଛିନ୍ ଦେଖବୁ। ଭାକ୍। ସତ୍ କଥା। କେତେବେଲେ ଚୁମା ଆଡ଼ ଦେଲା ବା କୁକୁର୍ ମୁହିଁ ବଲବା ମକେ। ତୁଇ ଶିଖାସୁ, ତୁଇ ଶିଖାସୁ। ନି କହେବୁ ମା, ହେନ୍ତା ବୋଲି ନି କହେବୁ, ହେନ୍ତା ନ। ମେସିକେ ହେନ୍ତା ବୋଲି ନି କହନ୍। ମେସି ନି ସେ ହେନ୍ତା ତୋର କାକି ବୋଲବୁ, କାକି।